ଜୁହାର, କିଷାନ ଭାଇ ୟୁଟ୍ୟୁବ୍ ଚ୍ୟାନେଲ୍‌କେ ଆପଣଙ୍କୁ ସ୍ୱାଗତ କରୁଛେଁ। ମୁଇଁ ଆପଣଙ୍କର କିଷାନ ଭାଇ ଜଗତ ପଟେଲ। ଆଜି ଆମେ ଆସିଛୁ ବୌଦ୍ଧ ବଜାରକେ। ନୂଆଖାଇ ପର୍ବ ଉପଲକ୍ଷେ ଆମେ ତୁନ୍ ଶାଗର ରେଟ୍ ଜାନମା, କେତେ କେତେ କାଣା ତୁନ୍ ଶାଗ ବିକ୍ରି ଭାଞ୍ଜରି ଯାଉଛେ ଯେ। ତ ଚାଲୁନ୍ ଦେଖମା ବଜାର। ପାତଲଘଣ୍ଟା କିଲୋ କେତେ ଲେଖା? ଇଟା ଦେଶୀ ହେ କି ହାଇବ୍ରିଡ୍ ହେ? ବୋଲେ ଇଟା ଚାଷ କରିଛ କି ନପେଇ ଆନିଛ? ହଁ, ଲାଭ ଲବ୍ଧି କେତେ କେତେ ପାଇଲନ? ଇଦିନ କେନ୍ତା ଭଲ୍ ପ୍ରଫିଟ୍ ରହେସି କି କେନ୍ତା? ଠିକ୍ ଅଛେ ଦା, ଠିକ୍ ଅଛେ। ଅଦା ରେଟ୍ କେତେ ଲେଖା? ଅଦା ରେଟ୍ 120 ଟଙ୍କା। ମିର୍ଚା ରେଟ୍? ମିର୍ଚା ରେଟ୍ 100। ଧନିଆ ପତର କେତେ ଲେଖା? ଧନିଆ ପତର 300। ତମେ କେନ୍ ଗାଁର? ରେଙ୍ଗାଲି। ତମର ଗାଁ? ରେଙ୍ଗାଲି। ତମର ନାଁ କେନା? ତହସିଲ ନାୟକ। କେତେ କେତେ ନପେଇଥିଲ, କେତେ କେତେ ଟଙ୍କା ବିକଲନ? ଏଟା 10,000 ଟଙ୍କା ନାପିଥିଲୁ। ହଁ। 14,000 ବିକଲୁ ନ। ହଁ, ଲାଭ ପାଇଗଲନ ତ? ହଁ। ଠିକ୍ ଅଛେ ଦା। ଏକ ନମ୍ବର ଅଛି। ବହୁତ ବଢ଼ିଆ। ବବା, ଇ ଧାନ କେତେ ଲେଖା? 20। ଏଟା କେଁ ଧାନ ବୋଲସ? ଧାନ କାଁ କରସ? ନୂଆ ଖାମା। ନୂଆ ଖାମା? ହଁ। ବୋଲେ ଠିକ୍ ଅଛେ, ତମେ କେନ୍ ଗାଁ? କନ୍ଦମୁଡ଼ା। ହେ, ତମର ନାଁ କେନା? ବଳେଶ୍ୱର ସାହୁ। ଠିକ୍ ଅଛେ, ଦିଅ, ପେଣେ ଦିଅ ସେ। ହଁ। କାଣା ଅଫର୍ ଅଛେ ଭେଲ୍? ହଁ। କାଣା ଅଫର୍ ଅଛେ? 20, ହେନ୍ତା କେଁ? ପୁରା ଅଫର୍। ଠିକ୍ ଅଛେ, ଠିକ୍ ଅଛେ, ଦିଅ। ନିଅ। ହେ। ମିର୍ଚା କେତେ ରେଟ୍ ଲଗଉଛ କିଲୋ? ମିର୍ଚା, ମିର୍ଚା। କେଜି କେତେ ପଡୁଛେ? ପାଏ କେତେ ପଡବା? ପାଏ କେ? 30 ଟଙ୍କା। ସାରୁ କେତେ ଟଙ୍କା ପଡବା? ସବୁ ଆଏବା ବଲା। କେଜି, ଅଧା କେଜି ଦେବ ସେ। ମୂଲା ଶାଗ କେତେ ଲଗଉଛ? ଇଟା କେଁ ଶାଗ ହେ? ପତର ଶାଗ କିଲୋ କେତେ ଲାଗ୍ବା? 50। ବବା, ବନ୍ଧାକୁବି କେତେ ରେ? 60 ବୋଲେ କୁଟଲ? କେନ୍ ଲେସୁନ୍ କେତେ ଲେଖା ଲଗଉଛ? ମାସେ ଭିତରେ 80 ଟଙ୍କା, 85 ଟଙ୍କା ବଢ଼ିଛେ କେଜି ପ୍ରତି। ହଁ, ହଁ। ବୋଲେ ଇ ଲେସୁନ୍ ଇଟା କେତେ ଲେଖା ଲାଗୁଛେ ପାଏକେ? ଇଟା ପାଏକେ 70 ଟଙ୍କା, 250 କେଜି। ଆର୍ ହେ ଗୋଲ ଲେସୁନ୍ ଧଳାଟା? 380 ଟଙ୍କା। ଶୁଖା ମିର୍ଚା କେତେ ଲେଖା ଲଗଉଛ? ହଁ। ଆଉ ଇ ଜରିରେ ଯେନ୍ ପେଇଞ୍ଚ? ବୋଲେ ଇଟା ଇ ଚାଷ୍ କରିଛ କି ନପେଇ ଆନିଛ? ନପେଇ ଆନଲାଟା? ହଁ, ଠିକ୍ ଅଛେ, ଠିକ୍ ଅଛେ। ଦା ଜୁହାର। କେନ୍ ଗାଁର ତମେ? ତମର ନାଁ କେନା? ଇଟା ଯେନ୍ ବିହନ ମାନେ ବିକୁଛ, ଇ ବିହନ ମାନକୁ ତାମାନେ କେତେ ଲାଭ ଲବ୍ଧି କାଣା ମିଲସି? ବୋଲେ କେଁ କେଁ ବିହନ ମାନେ ରଖିଛ? ମୂଲା ବିହନ, ତାପରେ କର୍ଲା ବିହନ, ଭେଣ୍ଡି ବିହନ, ଝୁଟି ବିହନ, ହଁ। ଲାଉ ବିହନ। ହଁ, ହଁ। ବୋଲେ ଇ ଯେନ୍ ପାତଲ ବିହନ, ପାତଲଘଣ୍ଟା ବିହନ। ଯେନ୍ ପାତଲଘଣ୍ଟା ଇ ଗୁଟେ ଗୁଟେ ପକେଟ୍ ଇଟା କେତେ ଲେଖା ପଡ଼ବା? ଇଆଡ଼େ ଦେଖୁନ୍। ଇଟା ଗୁଟେ ଗୁଟେ 250 ଲେଖା ପଡ଼ବା। ଆର୍ ଇଟା ଯେନ୍ ଇଟା ଗୁଟେ ଅଲଗ୍ ପ୍ରକାର ମୂଲା, ଇ ବିହନ ଇଟା କେତେ ପଡୁଛେ କାଣା? ଇଟା ଗୁଟେ ଗୁଟେ ପକେଟ୍ ଇଟା 125 ଟଙ୍କା। ଇଟା କେଁ କମ୍ପାନୀର ରେ? ଇଟା କୃଷି କଲ୍ୟାଣର। ଓ, ହେଟା ଇଟା ବୁତଲ, କେଁ ବୁତଲ ମାନେ ଇଟା ରଖିଛ ତା? ଇଟା ଛତି ବୁତଲ, ଛତି ବିହନ। ହେନ୍ତା କେଁ? ଛତି ଚାଷ୍ ବିଲ କରି ପାରବେ? ହଁ। ଇଟା ଛତି ବିହନ ବିଲ ବିକୁଛ। ଆଉ ଇଟା କାଣା ଏ, ଯେନ୍ ପତର ମାନେ ଅଛେ? ଇଟା ପାଲଙ୍ଗ, ପାଲଙ୍ଗ ଶାଗ। ପାଲଙ୍ଗ ଶାଗ। ହେ ପକେଟ୍ କେତେ ଲେଖା ପଡ଼ସି? ଇଟା ପକେଟ୍ ପଡୁଛେ ଆମକୁ 150 ଟଙ୍କା। ଏଟା କେତେ, ଅଧା କିଲୋ ଅଛେ କି କେଜି ଅଛେ? ଅଧା କିଲୋ। ଅଧା କିଲୋ। Thank you ଦା। ହଁ। କେଜି 60, କେଜି 60। କେତେ କିଲୋ ହେଇଥିଲ? ଇଟା 10 କିଲୋ। ସବୁ ତ ସାରିଦେଲ ତ? ହଁ, ସାରମାନି, ନୂଆଖାଇ ବଜାର, ବାଗିଲା, ବାଗିଲା। କୋବି କେତେ ଲେଖା ଲଗଉଛ? ନା, 40 ଟଙ୍କା କେଜି। କେଚିଆ କୋବି ଟିକେ ଦେବ ତ? ହଁ, ଦେମା। ଯେନ୍ ପଟି ଜରି ଯେନ୍ ବାନ୍ଧିଛ, କେତେ ଲେଖା? 100 ଅଛେ, 20 ଟଙ୍କା। ଏଇ ହେନୁଆ ଏଇ ବଡ଼ ଡବାରଟା? 50। ବଡ଼ ଡବାରଟା? 40। ତମେ କେନ୍ ଗାଁର? ଆମେ ଅଛୁ ବୁଢ଼ାବାଲି। କେନୁ ଆନୁଛ ଏଇ ପଟିକେ? ଏଇଟା ବୁଢ଼ାଚାନ୍ଦ ସାଙ୍ଗେ। ହେନ୍ତା କେଁ? ତମର ନାଁ କେନା? ମୋର୍ ନାଁ ଏଇଟା କିଶୋର। ଠିକ୍ ଅଛେ, ଠିକ୍ ଅଛେ। ତମେ କେନ୍ ଗାଁର? ତମର ନାଁ କେନା? କୁନୁଗୁଡ଼ା। ଭଲ, ଭଲ। କୁନୁଗୁଡ଼ା ନି। ଦା ଜୁହାର। ଜୁହାର। କେନ୍ ଗାଁର ଆପଣ? ହଁ, ରୋତର। ତମର ଗାଁ କେଁ ଗାଁ? ରୋତ। ଆର୍ ତମର ନାଁ? ଅଭେଲ ପଟେଲ। ବୋଇଲେ ଇଟା କେଁ ବେପାର କରୁଛ? ଇଟା ଚପଲ ବେପାର କରୁଛୁ। ଇ ଚପଲ ବେପାର ସାଙ୍ଗେ ଅନ୍ୟ କେଁ କାମ କରସ କି ଖାଲି ଚପଲ ବେପାର ଏ? ଖାଲି ଚପଲ ବେପାର। ବୋଇଲେ ଇଟା କେନ୍ ବଜାରରେ ଅଛନ୍ ଆପଣ? ଆମେ ରୋତ ସାପ୍ତାହିକ ବଜାରରେ। ବୋଇଲେ ତମର ଇ ଯେନ୍ ଚପଲ ଆନୁଛ, କେନ୍ କେନ୍ କମ୍ପାନୀର ଚପଲ ମାନେ ଆନୁଛ? ରେସ୍କୋ, ଫ୍ଲାଇଟ୍, ବାହାମାସ, ଏକ୍ୱାଲାଇଟ୍। ଏ ସବୁ ବ୍ରାଣ୍ଡେଡ କମ୍ପାନୀ ଏ? ହଁ, ବ୍ରାଣ୍ଡେଡ କମ୍ପାନୀ। ବୋଇଲେ ଦେଖି ପାରୁଥିବେ ଚପଲ ମାନେ, ଲେଡିଜ ମାନଙ୍କର ଚପଲ ଅଛେ, ଇଆଡ଼େ ଜେଣ୍ଟସ ମାନଙ୍କର। ଇଟା ନୂଆ ମଡେଲ ଏବେ ଇହାଦେ ବହୁତ ବଢ଼ିଆ ଟ୍ରେଣ୍ଡିଂରେ ଚଲୁଛେ। ତାପରେ ଇଆଡ଼େ ଆଗଡ଼େ ବି ତ ଚପଲ ମାନେ ବହୁତ ଅଛେ, ଫ୍ଲାଇଟର ଦିଶୁଛେ ସବୁ। ତାପରେ ଇଆଡ଼େ ଇଟା କେଁ କମ୍ପାନୀ ଦା? ଇ କହୁନ୍ ତ? ୱେଲକ୍ରୋ, ଭିକେସି। ୱେଲକ୍ରୋ, ଭିକେସିର ଚପଲ ମାନେ ଅଛେ। ତ ଇ ଦା ନିକେ, ଦା ଇଟା ତାମାନେ ରେଟ୍ ଫେଟ୍ କେନ୍ତା ଲଗାସ? ରେଟ୍ ରୁ ଯେନ୍ଟା ଅଛି 15% ଡିସକାଉଣ୍ଟ ଦେସି। 15% ଡିସକାଉଣ୍ଟ ଦେସ। ବୋଇଲେ ଧର ୟୁଟ୍ୟୁବ ଚ୍ୟାନେଲ ଦେଖିକରି ଜଣେ ତ ଆସବା ଇ ରୋତ ବଜାରକେ ତମର ନିକେ, ବୋଇଲେ ତାହାକେ କେନ୍ତା ରେଟ୍ ଲାଗ୍ବା? ପୁରା 15% ରେଟ୍ ଛଡ଼ା ହେବା। ଠିକ୍ ଅଛେ ଦା। ବୋଇଲେ ଇଥିନ୍ ତାମାନେ ଆପଣ କେତେ ପ୍ରଫିଟ୍ କାଣା କେନ୍ତା ଟିକେ ପାଏସନ୍, ଟିକେ କହେବେ? ପ୍ରଫିଟ୍ ବୋଇଲେ କେତେ ମିଲବା, ଗୁଟେ ଥି 10-15 ଟଙ୍କା ମିଲବା। 10-15% ତାମାନେ ପଡ଼ି ଯାଉଛେ। ବୋଇଲେ ଠିକ୍ ଅଛେ ଦା, thank you. ଦା ଜୁହାର। ଜୁହାର। ତମର ଗାଁ କେନ୍ ଗାଁ? ଆମର ଗାଁ ମହଖଣ୍ଡ। ତମର ନାଁ କେଁ ନା? ଦେବେନ୍ଦ୍ର ଦା। ବୋଇଲେ ଇ ଖାଲି କେଁ ବେପାର କରୁଛ ଏବେ? ଏବେ ଏଟା ପୂଜା ସାମାନ, ଔଷଧ, ମେଡିସିନ ମାନେ ସବୁ ବିକା ହଉଛେ ବଜାରେ। ହଁ, ହଁ। ବୋଇଲେ ଇଟା ସେ ଜଡ଼ିବୁଟି ଔଷଧ ବସନ୍ କେଁ ଇଟା? ହଁ, ହଁ, ହଁ। ବୋଇଲେ ଯାହାର ଅଣ୍ଟା ଉଣ୍ଟି ଦରଜ ହଉଥିବା, ମୁଡ୍ ମୁଡା ଦୁଖଉଥିବା, ଖଜେନ୍ ମାନେ ଚିଉଥିବା ବୋଇଲେ ତେଲ୍ ତୁଲା ବିଲ ଦଉଥିବେ। ହଁ, ସବୁ ଦିଆ ହଉଛେ। ବୋଇଲେ ଆର୍ କାଏଁ କାଏଁ ରୋଗର ଔଷଧ ମାନେ ଇଟା ଅଛେ, ଟିକେ କହୁନ୍। ଏସିଡ୍, ଦଗତ, ପେଟ୍ ଗରମ, ବାତ, ପିତ୍ତ, ସମକିରି ଔଷଧ ମାନେ ଅଛେ, ସବୁ ଦିଆ ହଉଛେ। ଯେତେ ବିଲ ତାମାନେ ଗ୍ରାହକ ଘିନି ଆସୁଛନ୍, ତାମାନେ ରିଜଲ୍ଟ କେନ୍ତା ମିଲୁଛେ ବୋଲିକରି ବହୁତ ଭଲ୍ ମିଲୁଛେ, ଆର୍ ସେମାନେ ପ୍ରତି ପାଲି ଆସୁଛନ୍, ନଉଛନ୍। ହଁ, ହଁ ଦା। ବୋଇଲେ ତମେ ଇ ଯେନ୍ ବେପାର କରୁଛ, ତାର ବାହାରେ ଅନ୍ୟ କାମ କରସ କି ଖାଲି ବେପାରରେ ମାତିଛ? ନାଇଁ, ଖାଲି ଇଟା ବେପାର ହେ, ଅନ୍ୟ କାମ ଆର୍ କରି ନି ହେବା। ଜୋରସୋର ବେପାରରେ ହେ ବୋଲ। ହଁ, ହଁ। ବୋଇଲେ ଇ ଯେ ଔଷଧ ମାନେ ଯେନ୍ ଆନୁଛ, ଘିନି ଆନୁଛ ବା ତମେ କେନ୍ କେନ୍ ଜଙ୍ଗଲ ମାନକୁ ଯାଏସ ଆର୍ କୁଡ଼ି ଆନସ? ସବୁ ମାଣିକ ନୁ ଯାଇକରି ବଲାଙ୍ଗୀରର ମାଣିକ ନୁ ଘିନି ଆନୁଛୁ। ଘିନି ଆନସ? ହଁ। ଆଉ କେତେଟା ଔଷଧ ବିଲ ନିଜେ କୁଡୁଥିବେ କି କେନ୍ତା କୁଡୁଥିବେ? ହଁ, କେତେଟା ନିଜେ ବି ଆମେ ଜଗେଇଛୁ ବି। ହଁ, ହଁ। ବୋଇଲେ ଦା, ଯଦି ଜଣେ ୟୁଟ୍ୟୁବ ଦେଖିକରି ଆସବା ତମର ପାଖକେ, ବୋଇଲେ ଆଜି କେନ୍ ବଜାରରେ ଅଛ? ଆଜି ରୋତ ବଜାରରେ ଅଛୁ। ବୋଇଲେ ଇ ରୋତ ବଜାରକେ ଯଦି ଆସବା, ଆଉ ତମକୁ ଯଦି ଔଷଧ ମାଗବା ବୋଇଲେ ତାହାକେ କେନ୍ତା ହିସାବେ ତାମାନେ ଡିସକାଉଣ୍ଟରେ ତମେ ଔଷଧ ଦେବ? ଡିସକାଉଣ୍ଟରେ ବି ତାହାକେ ଦିଆ ହଉଛେ। ଆରୁ ସବୁ ମେଡିସିନ ମାନେ ବି ଦିଆ ହଉଛେ। ବୋଇଲେ ଇ ତମର ବେପାରରେ ପ୍ରଫିଟ କେନ୍ତା କାଣା, ତାମାନେ ଲାଭ ଲବ୍ଧି କେନ୍ତା ପାଏସ ତମେ? ପ୍ରଫିଟ ହେନ୍ତା ହିଁ ଟିକେ ମିଲୁଛେ, ବେଶୀ ନି ମିଲବାର, ଇହାଦେ ନୂଆ ନୂଆ ହେ କି। ହଁ, ହଁ। ବୋଇଲେ ସେଲ୍ଟା ତାମାନେ ଠିକ୍ ରହୁଛେ? ହଁ, ସେଲ୍ ଠିକ୍ କରବାର୍ ଲାଗି ଆମେ ପ୍ରଫିଟଟା ଟିକେ କମ୍ ଧରୁଛୁ ଇହାଦେ। ହଁ, ହଁ, ଠିକ୍ ଅଛେ ଦା, thank you. ଦା, ବଶୀକରଣର ଔଷଧ ଅଛି କେଁ? ତ ଆଜି ଆସିଛନ୍ ବାବୁ, ଏ ଦୁଇଟା ମୋର୍ ଭାଇ, ସେ ଭାଇ ମାନେ ତାମାନେ ଔଷଧ ଘିନବାର୍ ଲାଗି ପଚରଉଛନ୍ ଇ ଆଜ୍ଞାକେ। ବୋଇଲେ ତ ଦା, କେଁ ଔଷଧ ନେବାର୍ ଲାଗି ଆସିଛନ୍? ବଶୀକରଣ ଔଷଧ ଅଛି କେଁ କହୁଛନ୍ ଆଜ୍ଞା। ବଶୀକରଣ ଔଷଧ ନେବାର୍ ଲାଗି କହୁଛନ୍। ବଶୀକରଣ ଔଷଧ କେଁ କାମ୍ ଦେସି? ନାଇଁ ଦା, ଯେନ୍ ସେଟା କହିଲେ ଫେଲେ ଯିବା ଦା, ନାଇଁ। ହେନ୍ତା କେଁ? ବୋଇଲେ ସେଟା ଗୁଟେ ତାମାନେ ଗୁପ୍ତ ରହସ୍ୟ କଥା ଏ, ସେ ବଶୀକରଣ ଔଷଧଟା। ବୋଇଲେ ସେ ବାବୁ ତାମାନେ ସେ ଔଷଧ ଘିନବାର୍ ଲାଗି ଆସିଛନ୍। ବୋଇଲେ ଦା, ଅଛେ ସେ ଔଷଧଟା? ହେଁ? ହେଟା ଇହାଦେ ନି ମିଲେ, କାର୍ତ୍ତିକ ଆଡ଼କେ ମିଲବା। କାର୍ତ୍ତିକ ଆଡ଼କେ ମିଲବା। ସେଟା ସବୁ ସିଜନକେ ନାଇଁ ମିଲି ପାରେ। ସିଜନକେ ନାଇଁ ମିଲେ। ବୋଇଲେ ଠିକ୍ ଅଛେ, thank you ଦା। ହଁ। ହଁ ଦା, ଜୁହାର। ଜୁହାର। ବୋଇଲେ ଆଜି କେନ୍ ବଜାରରେ ଅଛନ୍? ରୋତ ବଜାର। ବୋଇଲେ ଆଜି କେନ୍ ବେପାର ତମେ ତାମାନେ କରୁଛ ଏଇଟା? ଜାଲ, ସୂତା, ମଶାରୀ। ଜାଲ, ସୂତା, ମଶାରୀ, ଇତାର ରେଟ୍ ମାନେ କାଣା କେନ୍ତା ଲାଗ୍ସି ଟିକେ କହୁନ୍ ତ ଡିଟେଲ ହିସାବେ। ସବୁ ହୋଲସେଲ ରେଟ୍ ମାନେ ଲାଗ୍ସି। ହୋଲସେଲ ରେଟ୍ରେ ମିଲିଯିବା? ମିଲିଯିବା। ବୋଇଲେ କେଁ କେଁ ଜାଲ ମାନେ ତମେ ବିକୁଛ? ଜାପାନୀ ଜାଲ, ଚାଇନା ଜାଲ, ହଁ, ଡିସ୍କୋ ଜାଲ, ସୂତା ଜାଲ। ବୋଇଲେ ଇଟା ସେ ଝୁରି ମାନେ ସବୁ ଲଟକି ହେଇକରି, ଉଚକି ହେଇକରି ମରିଯିବେ ତାମାନେ। ମରିଯିବେ, ଉଚକି ହେଇକରି ମରିଯିବେ। ବୋଇଲେ ସେ ଝୁରିକେ ଆନିକରି ଆରାମସେ ମାନେ ମସଲା ଦିନ ରାନ୍ଧମା ଆର୍ ତାମାନେ ଭାଜି କରି ଖାଏମା। ଖାଏମା। ବୋଇଲେ ତାର ବାହାରେ, ବେପାର ବାହାରେ ଆର୍ କାଣା କରୁଛନ୍ ଆପଣ? ଚାଷ ବାସ, ଚାଷ ଚାଲିଛେ। ଚାଷ, କେଁ ଚାଷ କରସନ୍? ଧାନ ଚାଷ। ତ ଇଟା ଗୁଟେ ଚାଷୀ ଦାଦା, ଚାଷ ସାଙ୍ଗେ ସାଙ୍ଗେ ବେପାର ବି ମୂଲ କରୁଛନ୍। ତ ଇ ବେପାରରେ କେନ୍ତା ପ୍ରଫିଟ୍ କାଣା ଅଛେ ଦା, କେନ୍ତା ମାନେ ଲାଭ ଲବ୍ଧି ପାଏସ? ଲାଭ ଲବ୍ଧି ଠିକ୍ ଅଛେ, 10% ମିଲୁଛେ ସକ। ଠିକ୍ ଅଛେ ଦା। ଯଦି ୟୁଟ୍ୟୁବ୍ ଦେଖିକରି ଜନେ ତମର୍ ଦୁକାନକେ ଆଏବା, ଇ ରୋଜ୍ ବଜାରକେ, ବଲେ ତାହାକେ କେନ୍ତା ମାନେ ରେଟ୍ ଲଗାଯିବା? ହୋଲସେଲ୍ ରେଟ୍ ଲାଗ୍ବା। ହୋଲସେଲ୍ ରେଟ୍ ଲାଗ୍ବା। ବଲେ ମୋର୍ ଯେତେ ଭିଉଅର୍ସ ମାନେ ଅଛନ୍, ସଭେ ଆସବେ ଇ ଦାଦା ନିକେ, ଆଉ ଇନୁ ହୋଲସେଲ୍ ରେଟ୍ରେ ଜାଲ୍ ମାନେ ଘିନିକରି ବି ଯିବେ। ତ ଇ ଦାଦା ଗୁଟେ ଆଜି ଘିନିଛନ୍ ଜାଲ୍। ଦାଦା, ତମର୍ ନାଁ କେଁ ନା? ମୋର୍ ନାଁ କ୍ଷେତ୍ରମୋହନ ପଟେଲ। କେଁ ଜାଲ୍ ଘିନମି ବୋଲିକରି ଭାବୁଛ? ଇଟା ପୁଟିଆ ଜାଲ୍ ଘିନମି ଆଜ୍ଞା ଇଟା। ଇଟା ନଦୀରେ ଝୁରି ମାରବ କି ବନ୍ଧେ ଝୁରି ମାରବ? ଇଟା ଜୋର୍ ପକାମୁ। ଜୋର୍ରେ? ହଁ, ଜୋର୍। ବୋଲେ ଇ ପୁଟିଆ ଜାଲ୍ ଦିନ ଝୁରି ଭଲ୍ ଲାଗସନ୍? ଭଲ୍ ଲାଗସନ୍ ଆଜ୍ଞା, ଇଟା ଭଲ୍। Thank you ଦାଦା, thank you. ତମର୍ ନାଁ କେଁ ନା? ହରିବୋଲ ପଟେଲ। କେନ୍ ଗାଁରୁ ଆଇଛ ଇଟା? ନୁନିଆପାଲିରୁ। ନୁନିଆପାଲିରୁ। ଠିକ୍ ଅଛେ ଦାଦା, thank you. ବବା, ଜୁହାର, ଜୁହାର। ଜୁହାର, ଜୁହାର, ଜୁହାର। ବବା, ଇଟା କାଣା ବିକି ଆନିଛ? ଇଟା ମେଲସା ବିକି ଆନିଛେଁ ବବା। ଇଟା କେଁ ମେଲସା ବୋଲସନ୍? ଇଟା ଖେଚର ଟିକେ। ହେନ୍ତା, କେତେ ଦାଁତ କରିଛେ? ଛଅ ଦାଁତ। କେତେ ଟଙ୍କା ବିକଲେ ପୁଷାବା ବୁଲଛ? 20,000 ବିକଲେ ପୁଷାବା ବୋଲଛେଁ। କେତେରେ ମାଗୁଛନ୍? 18.5, 18 ମାଗୁଛନ୍। ନାଇଁ। ବୋଲେ ଦେଖୁନ୍, ଆଜି ଆମେ ରୋଧ ବଜାରକେ ଆସିଛୁଁ, ଆର୍ ରୋଧ ବଜାର ନ ଇ ବବା ଅଛନ୍, ଛେଲ୍ ବିକି ଆନିଛନ୍, ଆଉ ଘିନବାର୍ ଲୋକ୍ ବି ଅଛନ୍ ତାକର୍ ସାଙ୍ଗେ, ବୋଲେ ସେମାନଙ୍କୁ ଟିକେ ପଚରାମା। ଘିନବେ ତ ଆପଣ? ହଁ, ହଁ। ଆର୍ ଇ ଆଜ୍ଞା ଘିନବେ, ବୋଲେ ଇ ଆଜ୍ଞାକେ ପଚରାମା ଯେ ମାନେ କେତେ ଲେଖା ଘିନଲେ ତାକୁ ପୁଷାବା ଯେ। ତ ଦା ଜୁହାର। ଜୁହାର। ବୋଲେ କେତେ ଲେଖା ଘିନଲେ ଇଟାକେ ତାମାନେ ପୁଷାବା ଭଲିଆ ଲାଗୁଛେ ତମକେ? 15,000। 15,000 ତମେ ମାଗୁଛ? ହଁ। ବୋଲେ ସେମାନେ କାଁ ବୁଲଛନ୍, ଯେନ୍ ମାନେ ବିକି ଆନିଛନ୍ ଇ ଛେଲ୍କେ? 22,000 ବୁଲଛନ୍। 22,000 ବୁଲଛନ୍। ବୋଲେ କେତେ ପାଇଲେ ସେମାନେ ଦେବେ, ଆଉ ତମକୁ, ତମେ କେତେ ପାଇଲେ ଠିକ୍ ଲାଗ୍ବା ତମକୁ? ଆମକୁ ତ ହେଟା 15,000 କେ ହେଲେ ଠିକ୍ ଲାଗ୍ବା। 15,000 କେ ହେଲେ ଠିକ୍ ଲାଗ୍ବା ବୁଲଛନ୍। ଆର୍ ସେ ବବା, ତୁମେ ବବା, କେତେରେ ଦେଲେ ଠିକ୍ ହେବା ବୁଲଛ? 22,000 ହେଲେ ଠିକ୍ ହେବା ବୋଲଛେଁ। ଆର୍ ହେତାରନୁ କମ୍ ନି ହୁଏ? ନାଇଁ ନ। ବୋଲେ ଠିକ୍ ଅଛେ। ବବା, thank you. ଆଜ୍ଞା, thank you. ଦା ଜୁହାର। ଜୁହାର, ଜୁହାର। କେନ୍ ଗାଁର ଆପଣ? ଆପଣ ମଗା। ମଗା। ତମେ କେନ୍, ତମର୍ ନାଁ କେଁ ନା? ଚିନ୍ତାମଣି। କାଣା ବିକି ଆନିଛ? ମେଲଛା ଛୁଆ ଆଜ୍ଞା। ମେଲଛା ଛୁଆ ହେ? କେତେ ଦାଁତ କଲାନ? ଇ ମେଲଛା ଛୁଆକେ କେତେ ବରଷ ହଉଥିବା? ବର୍ଷେ ହଉଥିବା। ବର୍ଷେ ଭିତରେ ହଉଥିବା। ବୋଲେ କେତେ ଟଙ୍କାରେ ବିକଲେ ଆପଣଙ୍କୁ ପୁଷାବା ବୋଲିକରି କହୁଛ? 7.5 କହୁଛେଁ, ଆମେ 6.5 ହେଲେ ଦେମା ବୋଲି ଭାବୁଛେଁ। ହଁ, ହଁ। ବୋଲେ ସେ ଇନୁ ତାମାନେ ଇ ମେଲଛାକେ ଘିନବାର୍ ଲାଗି ଲୋକ୍ ଅଛନ୍? ହଏ, ମୁଇଁ ଏଟା ମାଗୁଛେଁ ଆଜ୍ଞା। ହଁ, ବୋଲେ ଇ ଆଜ୍ଞା ଇଟା ମେଲଛା ଘିନବାର୍ ଲାଗି ଆସିଛନ୍। ହଏ। ଆଉ ଇ ମେଲଛାକେ କେତେରେ ମାଗୁଛନ୍? ମୁଇଁ ଏଟା ମାଗୁଛେଁ 6। 6, ତାମାନେ ବୋଲୁଛନ୍ 7.5। 7.5। ବୋଲେ ସେମାନେ 6ରେ ଦେମୁ ବୋଲୁଛନ୍? ନାଇଁ ବୋଲ ଆଜ୍ଞା। ବୋଲେ କେନ୍ତା କର୍ମା? 7 ଦିଅ ବୋଲୁଛନ୍ ଆଜ୍ଞା। ହେ, ହେନ୍ତା ବୋଲେ ହେବା, 5-10 ଡିସକାଉଣ୍ଟ ନି ଛାଡ଼ଲେ ହେଲେ ହେବା? ନାଇଁ ହୁଏ ଆଜ୍ଞା। 6.5। ନାଇଁ ହୁଏ ଆଜ୍ଞା। ହେ, ଛାଡ଼ବ ବୋଲେ କେନୁ ହୋ ଦା? 7 ଦିଅ। କେତେ ହୋ, ତାମାନେ 7000 ବୋଲୁଛନ୍। ହଁ, ଠିକ୍ କହୁଛନ୍ ଦା। ଟଙ୍କା 500 କଥା। ହଁ, ଟଙ୍କା 500 କଥା ତ ଦା, ଛାଡ଼ି ଦିଅ। ବୁଝିଲ? ଏଡ଼େ ଇଟା ବୋଲେ ଆଜ୍ଞା, କେଡ଼େ ଅଛେ ଇଟା? ହଏ, ଏବର ମେଲଛା ଛୁଆ ବିଲ ଏ। ଇଟା ମାରବାର୍ ଲାଗି ନଉଛ କି ପୁଷବାର୍ ଲାଗି ଦା? ଇଟା ପୁଷବାର୍ ଲାଗି, ହଁ। ହେନ୍ତା କେଁ? ହଏ, ପାଲମୁ ବୋଲୁଛୁଁ। ନାଇଁ, ପୁଷବାର୍ ଲାଗି ନଉଛ ବୋଲେ ତ ଠିକ୍ ହେବା। ହଏ। ଖାଲି ଟିକେ ଭଲସେ ରେଟ୍ ପଟାପୁଟି ଟିକେ କରବେ। 6.5 ମାଗଲି ଆଜ୍ଞା, ତାପରେ 7.5 ବୋଲେ 7 ନାଇଁ ହେଲେ ନାଇଁ ତ ବୋଲୁଛନ୍। ହଁ ଦା, thank you ଦାଦା, thank you. ଦା ଜୁହାର। ଜୁହାର ବାବୁ। ତମେ କେନ୍ ଗାଁର? କାଁରୁପଦର। ତମର୍ ନାଁ କେଁ ନା? ସୁରେନ୍ଦ୍ର ନନ୍ଦ। କାଣା ବିକି ଆନିଛ? ମେଲଛା। ଇ ମେଲଛା ଇଟା କେତେ ଦାମ୍ ଲେଖା କଲେନ? ଏ ଦୁଇ ଦାମ୍। ଇଟା କେତେ ଟଙ୍କା ହେଲେ ଦେମି ବୋଲିକରି ଭାବୁଛ? ଏ 8.5 ଲେଖା। କେତେ ଲେଖା ମାଗିଛନ୍? ଏ 7 ଲେଖା ମାଗିଛନ୍। Thank you ଦାଦା, thank you.